ହ୍ୟାଲୋ ଫ୍ରେଣ୍ଡ, ଦେଖ, ଏଇଟା ତାର୍ ଆଗର୍ ଦିନର୍ ଭିଡିଓ। ଏଇଟା ଆମେ ଦୁଇ ନାନୀ ବଣ୍ଡି ଫୁଟି ଫୁଟା ହେଇଯାଉଥିଲୁ, ଦେଖ। ଏଇଟା ମୋର୍ ବଡ଼ାବାର ଝି ଏ। ମୁଇଁ ତ ଗଲା ଭିଡିଓ କହିଛେଁ, ହେଲେ ବାକି ମୋର୍ ଗଲା ଭିଡିଓଟା ବ୍ଲକ୍ ହେଇଗଲା ଏନ୍ତା କିଛି କାରଣ ଲାଗି ବୋଲି। ତ ଏଇଟା ଦେଖ, ସେଦିନର୍ ଭିଡିଓ ଟିକେ ମୁଇଁ ଏଇଟା ସେୟାର କରିଦେଇଛେଁ ଆଜି। ମତେ ପୁରା ଆସିକରି ନାଇଁ କହନ, ଥଣ୍ଡାରେ ଯେନ୍ତା ହେଇଗଲାନ ଯେ, ଥଣ୍ଡା ହେଇଗଲାନ, ମୋର୍ ତଣ୍ଟି ପୁରା ବସିଗଲା। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲରେ ଅଛୁ, ଖୁସିରେ ଅଛୁ। ତ ଏଇଟା ଦେଖ, ଗୁରୁବାର ଦିନ ହେଇଗଲାନ, ମୁଇଁ ଆଇବାର 2-3 ଦିନ ଏଇଟା ହେଇଗଲାନ, ମୁଇଁ କିଛି ଭିଡିଓ ଅପଲୋଡ଼ ନୁହେଁ କରେଁ ତାଲି। ତ ଆଜି ସକାଲେ ଏଇଟା ଗୋଟେ ଭାବଲି ଭ୍ଲଗ୍ ଏଡିଟିଂ ଅପଲୋଡ଼ଟେ କରମି ବୋଲି। ତ ଏଇଟା ଦେଖ, ଟାଇମ୍ ହେଇଗଲାନ 9:15। ମୁଇଁ ଗାଧି ଗୁଧି ଫ୍ରେଶ୍ ହେଇକରି ପଲେଇ ଆଇଲିନ ପୁରାପୁରି। ଆଉ ଦେଖ, ମୋର୍ ସୁନା ପୁଅ ବି କେନ୍ତା ଖେଲୁଛେ, ପୁରା କେନ୍ତା ଉତ୍ପାତ ହଉଛେ ଯେ ନାଇଁ କହନ। ମାମୁଁ ଘରକେ ପଲେଇ ଆଇଲେ ବେଶୀ ଉତ୍ପାତ ହେସି। ତ ଫ୍ରେଣ୍ଡ, ଭିଡିଓରେ କଣ୍ଟିନ୍ୟୁ ରହୁନ୍। ଭିଡିଓ ପସନ୍ଦ ଆଇଲେ ଭିଡିଓକେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବାକେ ନାଇଁ ଭୁଲବେ। ଯେନ୍ମାନେ ଆମର୍ ଚ୍ୟାନେଲରେ ନୂଆ ଥିବେ, ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ ଫ୍ରେଣ୍ଡ। ତ ଭିଡିଓରେ କଣ୍ଟିନ୍ୟୁ ରହୁନ୍, ଆଗକେ କାଣା କରମି କାଣା ନାଇଁ ଆପଣଙ୍କୁ ସବୁ ସେୟାର କରମି। ହଁ, ତ ଏଇଟା ଦେଖ, ଆର ଦିନ ଭିଡିଓ ଏଇଟା। ଫେର୍ ମୁଇଁ ଗାଧି ଗୁଧି ଫ୍ରେଶ୍ ହେଇକି ପଲେଇ ଆଇଲି। ଏଇଟା ବାପା ଇଡଲି ଆଣିଥିଲେ, ଏଇଟା ଚାଉମିନ୍ ଆଉ ମଞ୍ଚୁରିଆନ୍ ଟିକେ ଆଣିଥିଲେ କାଲିକା ବୋଲେ ମୁଇଁ ନାଇଁ ଖାଇ ନଥିଲି ଫ୍ରିଜ୍, ସକାଲୁ ଖାଇ ଦଉଛୁ ଏଇଟା ମିଶିକରି ମା ସାଙ୍ଗେ। ତ ଏଇଟା ବାବୁ ମତେ ଖୁଏଇ ଦଉଛେ। ସେ ଚାଉମିନ୍ ଚାମଚଟେ ଧରିଛେ, ସେଟାକେ ଭୁସି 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 ମତେ ଖୁଏଇ ଦଉଛେ। ବହୁତ ବଢ଼ିଆ ଟେଷ୍ଟି ଲାଗୁଲା ଇଡଲି ଚଟନି। ବହୁତ ଦିନ ପରେ ଆମର ଆଡ଼େ ଗାଁ ଏତେ। ତ ଏଇଟା ଆମର ନାସ୍ତା ପତର ସରିଗଲା। ଆଜି ଯାଇଥିଲି ଟିକେ ବେଲେ, ଏନ୍ତା ଟିକେ କାମ୍ ଥିଲା, ମୋର୍ ରାସନ କାର୍ଡ଼ରେ ଆଡ଼୍ ନାଇଁ ହୁଏ ତାଲି ମୋର୍ ଏନ୍ତା ବୋଲେ ମୁଇଁ ରାସନ କାର୍ଡ଼ରେ ଆଡ଼୍ ଟିକେ ହେଇଗଲି, ସପ୍ଲାଇ ଅଫିସ୍ ପଲାଲୁ, ବାକି ନାଇଁ ହେଲା। ସେ ସପ୍ଲାଇ ଅଫିସ୍ ଯେ କରବାର୍ ଲୋକ୍ ନାଇଁ ହେତେ ବୋଲେ ନାଇଁ ହେଲାନ। ଏମିତି ବୁଲି ବୁଲା କରି ପଲେଇ ଆଇଲୁ, ଫେର୍ ପଲେଇ ଗଲେ। ତାପରେ ଏଇଟା ଦେଖ, ଷ୍ଟେଟ୍ ବ୍ୟାଙ୍କ ଟିକେ ଗଲୁ, ତାକର୍ କିଛି କାମ୍ ଥିଲା। ମଙ୍ଗଳବାର ନ ଆଇଥିଲେ, ମଙ୍ଗଳବାର ନାଇଁ କଲେ, ପଲାଲେ ଏନ୍ତା ସାମାନ ପତର ନେଇକରି। ତାପରେ ଫେର୍ ଗୁରୁବାର ଦିନ ଆଇଥିଲେ। ଆଉ ଆମର ତ ଏନ୍ତା ମଙ୍ଗଳବାର, ଗୁରୁବାର, ଶନିବାର ଏନ୍ତା ଦିନ ଛୁଟି ଏ, ବାକି ଦିନ ମାନେ ତ ବଜାର ଏ, ତ ଆସି ନାଇଁ ପାରନ୍। ତ ଏଇଟା ଦେଖ, ଷ୍ଟେଟ୍ ବ୍ୟାଙ୍କ ଆମେ ଟିକେ ପଲଉଛୁଁ ତିନି ମାଇ ପିଲା। ବାବୁ ତ ଏତ୍କି ଉତ୍ପାତଟେ ହଉଛେ ଯେ ନାଇଁ କହନ। ବ୍ୟାଙ୍କ ଭିତରେ ଭିଡିଓ ଏଲାଉଡ୍ ନାଇଁନ ବୋଲି ନାଇଁ କରି, ନାହେଲେ ଭିଡିଓ କରିଦେଇଥି, ଆପଣମାନଙ୍କର ସାଙ୍ଗେ ସେୟାର କରିଦେଇଥି। ତ ଏଇଟା ଦେଖ, ଦୁଇ ବାବୁ ଲାଡ଼ ଗେଲ ପୁରା ହେଇକରି ଯାଉଛନ୍। ଏଇଟା ଦେଖ, ଯାଉଛନ୍ ଦୁଇ ଲୋକ। ମୁଇଁ ବି ଏଇଟା ଆଇଥିଲି, ଦୁଇ ପଲାଲୁ କାମ୍ ନା ସାରିକରି। ତାପରେ ସେ ପଲେଇ ବି ଗଲେ ଜଲ୍ଦି ବେଡ଼େନ୍ର ଇନ୍କେ ବ୍ୟାଙ୍କକେ ଟିକେ ପଲାଲେ। ଆଉ ମତେ ଆସି ଘରେ ଛାଡ଼ିଦେଲେ। ତାପରେ ଏଇଟା ଦେଖ, ମା ରନ୍ଧାବଢ଼ା କରିଦେଇଥିଲା ନା, ସେ ଖାନା ପିନା ବି ଏନ୍ତା କିଛି ନାଇଁ କରିନ, ଘରକେ ଗଲେ ଖାଇମି ବୋଇଲେ। ଆମର ଇନକେ ତ ଏନ୍ତା ନା ଆସନ୍, ବାହାରେ କେନୁ କାଣା ଟିକେ ଖାଇଦିଅ ବୋଇଲେ ବି ନାଇଁ ବୋଇଲେ। ଆଉ ଘରକେ ଗଲେ ଖାଇମି ବୋଇଲେ, ଘରକେ ଗଲେ ଖାଇଲେ। ତାପରେ ଏଇଟା ପଲେଇ ଆଇଲି, ମା ରାତର୍ ରନ୍ଧା ଏଇଟା ଥିଲା, ମା ରାନ୍ଧି ସାରିଥିଲାନ କେନ୍ତେ ଟିକେ ଟିକେ। ଦାଏଲ୍ କରିଦେଇଥିଲାନ, ଏଇଟା ଆଲୁ ଆଉ କାବୁଲି ଚନା ତରକାରୀ ରାନ୍ଧୁଲା। କାବୁଲି ଚନା କି ସାନ୍ ଚନା ରାନ୍ଧୁଲା ସେଦିନ, ଟିକେ ମୋର୍ ସୋର୍ ନାଇଁ ହେବାର୍। ତ ଏଇଟା ଦେଖ, ଦାଏଲ୍ କରିଦେଇଥିଲାନ। ଆଉ ଆମର ଇନୁ ସୁର୍ଷୋ ପଡ଼ିଥିସନ୍, ମୁଇଁ ତ ଇନୁ ସୁର୍ଷୋ ନାଇଁ ପଡ଼ିସି, ଜିରା ପଡ଼ିଥିସି। ଆଉ ଏଇଟା ନଡ଼ିଆ ଭଜା କରବାର୍ ଲାଗି ନଡ଼ିଆ ଟିକେ କାଟି ଦେଇଥିଲା। ମତେ ନଡ଼ିଆ ଭଜା କଲେ ଭଲ୍ ଲାଗ୍ସି ବୋଇଲେ ଖାଇବୁ ବୋଲିକରି କରିଦେଇଥିଲା। ଏଇଟା ବେସାର୍ ଟିକେ ବାଟି ଦେଇଥିଲା, ବେସାର୍, ଆମୁଲ୍ ବେସାର୍ କରମି ବୋଲି। ଏଇଟା ଦେଖ, ଭାତ୍, ଡାଏଲ୍, ତରକାରୀ ଆଉ ଚନା ଭଜା, ସରି, ଚନା ଭଜା ବୋଲେ ନଡ଼ିଆ ଭଜା। ଏଇଟା ଆମୁଲ୍। ମୁଇଁ ଇନକେ ଆଇଲେ କିନି ବାପାର୍ ସାଙ୍ଗେ ସାଙ୍ଗେ ହେଇକରି ଖାଏସି, ନାହେଲେ ବାପା ଏକ୍ଲା ନାଇଁ ପସନ୍ଦ ନାଇଁ କରନ୍। ଆଉ ଏକାଥରେ ଖାଏସି, ଟାକି ଦେସି ଯେତେବେଲେ ହେଇଗଲେ ବି। ଆମର ଇନ କାଣା ମିଶିକରି ଖାଇଦେସୁଁ। ତାପରେ ଏଇଟା ବେଲ୍ ବୁଡ଼ିଆ ଟାଇମ୍ ହେଇଗଲାନ ଫ୍ରେଣ୍ଡ, 5 ବାଜିବା। ଦେଖୁନ୍, ଏଇଟା 4:45। ମା କହେଲା ଗୁପଚୁପ୍ ଖାଇବୁ ବୋଇଲା, ଆଉ ଗୁପଚୁପ୍ ଯାଇକରି ଏଇଟା ବାବୁ ସାଙ୍ଗେ ଥିଲା। ତାପରେ ଏଇଟା ଦେଖ, ଏଦିନ ମୋର୍ ସେ ବଡ଼ ବଡ଼ ମା ଘରେ ଆଇଥିଲେ, ମୁଇଁ ଏନ୍ତା କିଛି ତାକର୍ ସାଙ୍ଗେ ଭିଡିଓ ନାଇଁ ବନେଇନ। ଏଇଟା ଝି ଏ, ମୋର୍ ବଡ଼ ନାନୀର ଝିଅ ଏ। ଆଉ ଏଇଟା ଦେଖ, ବାବୁ ତାର୍ ସାଙ୍ଗେ ଟିକେ ଏଇଟା ଲାଡ଼ ଗେଲ ହଉଥିଲା ବୋଇଲେ ଟିକେ ଭିଡିଓ ବନେଇ ଦେସି ବୋଇଲି। ମିଷ୍ଟି ଏ, ତାର୍ ନାଁ ମିଷ୍ଟି। ଏଇଟା ମୋର୍ ବଡ଼ ବଡ଼ବାପାର ନା ଝିଅର ଝିଅ ଏ, କେଡ଼େଟେ ହେଇଗଲାନ ପୁରା, ମୋର୍ ବଡ଼ ଝି ଯେନ୍ଟା। ତାପରେ ଏଇଟା ଦେଖ, ବେଲ୍ ବୁଡ଼ିଆ ରାତି ଟାଇମ୍ ହେଇଗଲାନ, 7, 7:30 ବାଜିଲାନ। ତ ଏଇଟା ଦେଖ, ବାବୁ ସାଙ୍ଗେ ଦୁଇ ଲୋକ ଖେଲୁଥିଲେ ଭାଇ ବହେନ୍ ବେଲେ ମୁଇଁ ତାକର୍ ସାଙ୍ଗେ ଟିକେ ଭିଡିଓ ବନେଇଦେଲି। ବଡ଼ବାପା, ବଡ଼ମା, ପିଉସା ଝିଅ ସଭେ ଆଇଥିଲେ। ବାକି ମୁଇଁ କିଛି ତାକର୍ ସାଙ୍ଗେ ଭିଡିଓ ବନେଇ ନାଇଁ ପାରିନ। ହେଲେ ଦଶହରା ମାସ ହେଇକିନା ବେଲେ ମୋର୍ ବଡ଼ ଝିଅ ବାପାକେ ଦୁବ ନାଇଁ ଛିଏଥାଏ ବେଲେ ଦୁବ୍ ଛିଏଁ ହେଇଥିଲେ ଏଇଟା। ଆଉ କହେସନ୍ କାର୍ତ୍ତିକ୍ ମାସ ନାଇଁ ଛୁଅନ୍ ବୋଲି, ହେଲେ ଆସିକି ତ ଛିଏଁ ଦେଲେ। ବେଲେ ଏଇଟା ଆଜିକା ଏଇଟା ପଲେଇ ଆଇଥିଲେ ବଡ଼ମା ଘରେ, ବାକି ତାର୍ ଆର ଦିନ ସକାଲୁ ଝିଅ ଆଇଲେ, ପିଉସା ପଲେଇ ଆଇଥିଲେ। ତାପରେ ଦେଖ, ଏଇଟା ସକାଲୁ ପଲେଇ ବି ଯାଉଛନ୍ ବଡ଼ମା ଘରେ ଆର ଦିନ ସକାଲୁ। ଏଟା ଦୁଇ ଲୋକ ଆମେ ଟିକେ ବାକି ବାହାରେ ଦୁଇ ମା ପୁଅ ଠିଆ ହେଲୁ ବେଲେ ଟିକେ ଭିଡିଓ ବନେଇଦେଲି। ଏଟା ଦେଖ, ଟେମ୍ପୁରେ ବାହାରିକରି ପଲେଇ ଗଲିନ ଷ୍ଟେସନ୍‌କେ। ଏଟା ବାପା ଛାଡ଼ି ଯାଉଛନ୍, ବଡ଼ ବଡ଼ାପା, ବଡ଼ ମା, ପ୍ରୀତି ନାନୀ, ମୋର୍ ବଡ଼ ନାନୀ ଯେନ୍ଟା। ତାପରେ ଫ୍ରେଣ୍ଡ, ମୁଇଁ ଆଉ କିଛି ଭିଡିଓ ନା ବନେଇନ, ଆଉ ଏତ୍କି ଭିଡିଓ ଦେଖୁନ୍। ତାପରେ ଏଟା ଧୂପ୍ ଛିଏଇ ଦଉଛନ୍ ମୋର୍ ବଡ଼ ଝିଅ। ଭାଇ ବହେନ୍‌ର ତ ପ୍ୟାର୍ ଏଇଟା ଗୁଟେ ବହୁତ ବଢ଼ିଆ। ରାକ୍ଷୀ ପୂର୍ଣ୍ଣି ଆଉ ଭାଇ ଜିତିଆ ଆମର୍ ପଶ୍ଚିମ ଓଡ଼ିଶାର ବହୁତ ବଢ଼ିଆ ଲାଗ୍ସି, ଗୁଟେ ବହେନ୍ ତାର୍ ଭାଇକେ ଯେତେବେଲେ ଧୂପ୍ ଛିଆସି। କାଁ କରମି, ମୋର୍ ତ ଭାଇ ନାଇନ, ଆମେ ନିଜର୍ ଆମେ ବହେନ୍ ଯୁଡ଼େ ଆଉଁ। ଆଉ ଏଇଟା ଦେଖ, ବାପାକେ ଧୂପ୍ ନାଇଁ ଛିଏଇ, ବଡ଼ ବଡ଼ାପାକେ ଛିଏଇ ଦେଇକରି ଆଇଥିଲେ ତାକର୍ ଏନୁ, ମଝିଆଟାକେ ଛିଏଇ ଦେଇଥିଲେ ସକାଲୁ। ଏଇଟା ବାପା ନାଇଁ ଥାଏ, ତାକର୍ ସାଙ୍ଗେ ଯାଇଥିଲେ ରେଲ୍ ଷ୍ଟେସନ୍‌କେ ଛାଡ଼ି ଟିକେ। ବେଲେ ଆଇଲା ପରେ ଏଇଟା ବାପାକେ ଗାଧେଇ ପାଧେଇ ଦେଉଛନ୍, ବେଲେ ଧୂପ୍ ଛିଅଉଛନ୍। ତାପରେ ବାପା ତୀର୍ଥ ଯାଇଥିଲେ, ତ ତାକର୍ ଗୋଡ଼୍ ନାଇଁ ଧୁଇଥାଏ ବେଲେ ମୁଇଁ ତ ଏନ୍ତା କିଛି ନାଇଁ କରି, ମତେ କିଛି ନାଇଁ କହିଥାଏ ବେଲେ ମୁଇଁ କିଛି ନାଇଁ କରି। ଏଇଟା ସଭେ କପଡ଼ା ଲତା ମାନେ ଆନି ଦେଇଥିଲେ ବେଲେ ମତେ କହିଲେ, ତୁଇ ତ ଅଛୁ ଆଉ ତୁଇ ଧୁଇଦେବୁ ବୋଇଲେ। ତ ଏଇଟା ଦେଖ, ମୁଇଁ ଗୋଡ଼ ଟିକେ ଧୁଇଦେଲି। ଆଉ ଏଇଟା ସବୁ ଶାଢ଼ୀ କପଡ଼ା, ମା'କେ ଶାଢ଼ୀ, ବାପାକେ ଗାମଛା ଗାମଛି ଏକା ଏଇଟା ସବୁ ଦେଇ ଦଉଛନ୍, ତାକୁ ଇଏ କରିଦେଲି। ତାପରେ ଫ୍ରେଣ୍ଡ ଦେଖ, ଏଇଟା ମୁଇଁ ବେଲେ ବୁଢ଼ିଆ ଟାଇମ୍ ହେଲାନ, ମା ପୂଜା ପୂଜି କରିଦେଇଥିଲା। ତ ଏଇଟା ଦେଖ, ଆମର୍ ବାବୁ କେନ୍ତା ମୁଡ଼ିଆ ମାରୁଛେ ଆଉ ଲୁ ଲୁ କହିଛନ୍। ଦେଖ, ଆମର୍ ଇନୁ ବି ମହାପ୍ରଭୁ ଏନ୍ତା ସାନ୍‌ଟା ଗୁଟେ, ମୁଇଁ ବି ଟିକେ ଏନ୍ତା ବସେଇ ଦେଇଛେଁ। ଆମର୍ ଇନୁ ବି ଏନ୍ତା ମା କରସି, ଏନ୍ତା ଜାଗା ନାଇଁ ନ କିଛି ସେପାରେଟ୍, ଯେନ୍ ହେଲେ ମହାପ୍ରଭୁଙ୍କୁ ପୂଜା କଲେ ଗଲା। ତାପରେ ଏଇଟା ଦେଖ, ମୋର୍ ସୁନା ପୁଅ କେନ୍ତା ଘଣ୍ଟି ଖେଲୁଥିଲା। ଘଣ୍ଟି କେନ୍ତା ବଜାସନ୍ ଦେଖା ଦେ ବେଟା ବୋଲିକରି କହିଲେ, ଘଣ୍ଟି କେଇଟା ବଜଉଥିଲା ପୁରାପୁରି। ଏଇଟା ମା ସନ୍ଧ୍ୟା ସୁନ୍ଧି ଦେଇଦେଲାନ, ଦେଖ, ମହାପ୍ରଭୁକେ ଦେଇଦେଲାନ, ଏଇଟା ଦ୍ୱାର ବନ୍ଧା ବି ହେଇଯାଇଛେ। ଏଇଟା କେନ୍ତା ଘଣ୍ଟି ବଜଉଛେ, ମୁଡ଼ିଆ ମାରୁଛେ ମୋର୍ ସୁନା ପୁଅ, କୁନୁ ପୁଅ, ଗେହ୍ଲା ପୁଅ। ସବଙ୍କର ଆଶୀର୍ବାଦ ଥାଉ ମୋର୍ ସୁନା ବେଟା ସାଙ୍ଗେ। ଭଲ୍ ମଣିଷଟେ ହଉ, ଆଗକେ ଯାଇକରି ନାଁ କମାଉ। ତ ଫ୍ରେଣ୍ଡ, ମତେ ତ ଥଣ୍ଡା ହେଇଗଲାନ, ମତେ ବିଲକୁଲ ବି ଭଲ୍ ନାଇଁ ଲାଗ୍ବା। ଆପଣ ମୋର୍ ଭଏସ୍ ଶୁନିକରି ଜାନି ପାରୁଥିବେ, ମୁଇଁ ଏନ୍ତା କିଛି ଭିଡିଓ ବି ବନେଇ ନାଇଁ ପାରବାର୍ ନା, ବାବୁ ଲାଗି ବୋଲି ଏତ୍କି ହଇରାଣ କରିଦଉଛେ ଯେ। ଆଉ ଏଇଟା ବି ଥଣ୍ଡା ଲାଗି ତଣ୍ଟି ମୁଡ଼୍ ବି ଟିକେ ବସିଗଲାନ। ଟିକେ ଟିକେ ଯେତ୍କି ହେବା ଆପଣଙ୍କର ସାଙ୍ଗେ ସେୟାର କରମି ଫ୍ରେଣ୍ଡ ଭିଡିଓ। ତ ହେଲା, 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 ପୂଜା ପାଠ କରିଦେଲା। ଆଉ ମୁଇଁ ଏନ୍ତା କିଛି ଭିଡିଓ ନାଇଁ ବନେଇନ ଫ୍ରେଣ୍ଡ, ବିନା ଫଟୋ ଗୁଡ଼ା ଆପଣଙ୍କର ସାଙ୍ଗେ ସବୁ ସେୟାର କରିଛେ। ତ ଫ୍ରେଣ୍ଡ, ଭିଡିଓ ପସନ୍ଦ ଆଇଲେ ଭିଡିଓକେ ଲାଇକ୍, କମେଣ୍ଟ, ସେୟାର କରବାକେ ନାଇଁ ଭୁଲବେ। ଯେନ୍‌ମାନେ ଆମର୍ ଚ୍ୟାନେଲ୍‌ରେ ନୂଆ ଥିବେ, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଫ୍ରେଣ୍ଡ। ଫେର୍ ଦେଖା ହମା ଗୁଟେ ନ୍ୟୁ ଫ୍ରେଶ୍ ଫ୍ରେଶ୍ ଭ୍ଲଗ୍ ସାଙ୍ଗେ। ଏଇଟା ଦେଖ, ମୋର୍ ନାନୀ ବହେନ୍ ମାନଙ୍କର ସାଙ୍ଗେ ଏଇଟା ସେ ଯେନ୍ ଗଲା ଭିଡିଓରେ ଦେଖେଇଛେଁ, ବାକି ଏନ୍ତା ଗଲା ଭିଡିଓରେ ମୋର୍ ବ୍ଲକ୍ ହେଇଯାଇଛେ, ଏନ୍ତା କିଛି ଏଇଟା ଲାଗି ଛୁଆମାନଙ୍କରଟା ଦେଇ ଦେଇଛେଁ ବୋଲିକରି। ତ ସେ ଭିଡିଓ, ଏଇ ଭିଡିଓରେ ଆସି କିଛି ଏନ୍ତା ସେୟାର ନାଇଁ କରିନ, ଖାଲି ଫଟୋ ଦୁଇ ଗୁଡ଼ା ସେୟାର କରିଦେଇଛେଁ। ଏଇଟା ଦେଖ, ମୋର୍ ପୁଅ ଏ, ଏଇଟା ମା, ବାବୁ, ତାପରେ ଆନିକ୍ ବେଟା ବି ଅଛେ। ଏଇଟା ସବୁ ଫଟୋ ଗୁଡ଼ା ଆପଣମାନଙ୍କର ସାଙ୍ଗେ ସେୟାର କରିଦେଇଛେଁ। ଟାଟା ଫ୍ରେଣ୍ଡ, ଫେର୍ ଦେଖା ହମା ନ୍ୟୁ ଭିଡିଓରେ।